ତ hey guys, welcome to my new vlog. ତ ଆଜି ଆମେ ଯିମା, ମୁଇଁ ଗୋଟେ ଆମର୍ ଜୁନା ବସ୍ତି ଆଡ଼େ ଟିକେ ଧାନ୍‌ରେ ଓଷ ମାରବାର୍ ଲାଗି ଯାଉଛେଁ। ତ ହେଥିର୍ ଲାଗି ସକାଲୁ ସକାଲୁ ବାହାରି ଗଲି। ଇହାଦେ ଏବେ ଟାଇମ୍ ସେ 8ଟା, 7ଟା ଖଣେ ହେଇଛେ। ତ ଚାଲୁନ୍ ଆମେ ଯିମା ଓଷ ମାରବାର୍ ଲାଗି ଧାନ୍‌ରେ। ତ ଆଗେ ମୋର୍ ଭିଡିଓରେ ମୋର୍ ସାଙ୍ଗେ ବନି ରହ। ତ ଚାଲୁନ୍, ଇହାଦେ ଆମର୍ ଗାଡ଼ି ଆଉ ଇଟା ଓଷୁ ଏ। ତାରପରେ ଆମେ ଯିମା ଗାଡ଼ି। ତ ଚାଲ, ଭିଡିଓରେ ମୋର୍ ସାଙ୍ଗେ ଆଗରେ ବନି ରୁହ। ଏହା ଏନ୍ତି କିନା ଯିବା, ଆମର୍ ଗାଁ ରାସ୍ତା ଏନ୍ତି ଅଛି। ତ ଚାଲ, ମୁଇଁ ସେନ ପହଞ୍ଚି କରି ତମର୍ ସାଙ୍ଗେ ଭେଟ୍ ହେସି। Let's get started. ତ ହାଇ ଗାଇସ୍, ମୁଇଁ ବାଟରେ ଆସୁଥିଲି ଆରି ଭାବିନେଲି କି ତମକେ ଗୋଟେ ଜାଗାଟେ ଦେଖାମି ବୋଲିକରି। ତ ଜାଗାଟେ ମସ୍ତ ଭ୍ୟୁ ଅଛି, ଟିକେ ଦେଖ ଆଉ ଏନ୍ଜୟ କର ଆର୍ କମେଣ୍ଟରେ କହେବ ଜାଗା କେନ୍ତା ଲାଗଲା। ପୁରା ଜଙ୍ଗଲିଆ ଜାଗା ଆରେ ଭାଇ, ଆମେ ଖାଲି ଜଙ୍ଗଲିଆ ଜାଗା। ଆରୁ ସେନ ଯିବି, ଆମର୍ ଜୁନା ଗାଁ ହେନ ଅଛେ। କାନ ହେନ ଧାନ୍‌ଥି ଓଷ ମାରବି, ଫେର୍ ଘରକେ ଆଇମି। ତ ଇ ଜାଗା ଟିକେ ଦେଖ, କେନ୍ତି ଲାଗ୍ବା କମେଣ୍ଟ କରି କରି କହେବ ନିହାତି। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଗୋଟେ ଲାଇକ୍ କରବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ ଆର୍ ବେଲ୍ ଆଇକନ୍‌କେ ଦବେଇ ଦେବ। ସୋ ହେ ଗାଇସ୍, ମୁଇଁ ପହଞ୍ଚି ଯାଇଛେ ଆମର୍ ଧାନ୍ ଡୁଲି ଆଡ଼େ। ଆଉ ଇ ଦେଖ, ମୋର୍ ପଛ୍ ଆଡ଼େ ଅଛି ଓଷ ଡବା। ଆରି ଏବେ ଏନ ଧାନ ଓଷ ମାରମୁ, ତମକେ ଦେଖାସି ବାଟେ ଡୁଲି। ତ ଆମେ ଏଇଥି ମାରମୁ ଓଷ। ଏନ୍ତି ଆସେ, ଗୋଟେ ଲୋକକେ ତ ଲାଗୁଛେ 10 ବାଜି ଯିବା ନାଇଁ। ଆଉ ଏନ୍ତି ରାସ୍ତା ପାଖେ ମୋର୍ ବାଇକ୍ ଅଛି, ଇଟା ରାସ୍ତା। ଆଉ ସିଆଡ଼େ ଅଛି ବସ୍ତି। ଏନ୍ତି ସେନ୍ତି ଯିକିନା ଏନ୍ତି ଇ ଲେଗେ ଅଛି ଆମର୍ ଜୁନା ଗାଁ। ଆଉ ଇଟା ଗୋଟେ ଇ ବାଟେ ଗୋଟେ ପଡ଼ା ଅଛି, ସେ ବଡ଼ ତେଲ୍ ଗଛ ଦେଖାଯାଉଛି। ସେଟା ବି ଗୋଟେ ପଡ଼ା ହେ। ଆଉ ଇ ଲଗେ ତିନିଟା ଘର୍, ହେନ ବି ଗୋଟେ ଆମର୍ ଖେତ୍ ଅଛେ। ଆରୁ ଇଟା ଆମର୍ ଡୁଲି ବେଲେ ଆମର୍ ନି ସେ ଲୋକର୍‌ଟା, ଆମେ ଖାଲି ଚାଷ୍ କରିଛୁଁ। ଇଟା ଏନ୍ତି କିନା ଅଛି ଲଗ୍ନ। ଆଉ ଇଟା ରୋଡ୍, ସିଆଡ଼େ ଗୋଟେ ବି ଡୁଲି ଅଛେ ଯେ ସେଥି ବି ମାରି ସାରିଲିନ ଯେ ତମକେ ଦେଖେଇ ନି ପାରଲି। ଆଉ କାଣା କହେମି? ଆଉ ଗୋଟେ ଲୋକ୍ ଅଛେଁ ତ ଓଷ ମାରବାଟା ଟିକେ ଦେଖେଇ ନି ପାରେନ। ବେଲେ ତମକୁ ଟିକେ ପାଖେ ଯିକିନା ଦେଖାସି ଧାନ୍ କେନ୍ତି ହେଇଛେ ଯେ। ସୋ ଭିଡିଓ ଭଲ୍ ଲାଗଲେ ଚ୍ୟାନେଲ୍‌କେ ଟିକେ ସପୋର୍ଟ କରବେ, ଲାଇକ୍, ସବସ୍କ୍ରାଇବ୍, ସେୟାର। ଏନ୍ତି ହେଇକରି ଅଛେ ଧାନ୍। ବେଲ୍ ବି ବେଶୀ ଉଦଲାନ, ଖରା ବି ଦଉଛେ। ତ ହେ ଗାଇସ୍, ଚାଲ, ମୁଁ ମୋବାଇଲ୍ ଫୋବାଇଲ୍ ରଖ୍ସି ଆରୁ ଉଷୋ ଉଷା ମାରସି, ତାରପରେ ତମର ସାଙ୍ଗେ ଭେଟ୍ ହେମି। ସୋ ହେ ଗାଇସ୍, ଆଜିକାର ଭିଡ଼ିଓରେ ଏତ୍କି। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆରୁ କାଣା, ଏତ୍କି ଏକା। ଭିଡ଼ିଓକେ ଜ୍ୟାଦା ସେ ଜ୍ୟାଦା ସେୟାର କରୁନ୍ ଆରୁ ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍। ତ ଏତ୍କି ଏକା, ଫେର୍ ଥରେ ଦେଖା ହେମା ନେକ୍ସଟ ଭିଡ଼ିଓରେ। ତ thank you all.